ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଶା ରଖୁଛେଁ ସମସ୍ତେ ଭଲ୍ ଥିବେ। ଆର୍ ପ୍ରିନ୍ସ ବ୍ଲଗ୍‌କୁ ସ୍ୱାଗତ କରୁଛେଁ ଆପଣମାନଙ୍କୁ। ଦେଖୁନ୍, ମୁଇଁ ସକାଲୁ ଉଠି ଗଲିନ, କିଛି କାମ ବୁତା ନିହା କରେ, ଆଉ ଉଠି କରିନ ଚୁଲ୍ହା ଲଗେଇଦେଲି, ଆଉ ଅଟା ଚିଟକୁଛେଁ। ପ୍ରିନ୍ସର ବାପା ଖାଇକରି ଯିବେ ଯେ ନାସ୍ତା। ଚାଲୁନ୍ ଫିର୍ ଆଜିକାର ମର୍ଣ୍ଣିଂ ବ୍ଲଗ୍ ଦେଖଉଛେଁ, ଷ୍ଟାର୍ଟ କରିଛେଁ। ମର୍ଣ୍ଣିଂ ବ୍ଲଗ୍ ତ ମୁଇଁ ଛାଡ଼ି ନି ଥାଇ, ଆଜ୍ ପହେଲା ଛାଡୁଛେଁ। ଆଜି ଦେଖୁନ୍। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ, ଦେଖୁନ୍ ଏଖେନ୍ ଆଇ ନିହା ଉଠନ୍ ଏଠେ, ଆଉ ଆମର ଅଜା ଉଠି ଗଲେନ, ଆଉ ଜୁଏଇକେ ଏଖେନ୍ ଜାଲି ଦେବି, ସେ ବସବେ ଏଖେନ୍ ସେନେ ସେଙ୍କି ହେବେ। ଚଲୁନ୍ ଦେଖମା ପ୍ରିନ୍ସ କାଣା କରୁଛନ୍। ଦେଖୁନ୍, ଇଟା ପ୍ରିନ୍ସର ଗାଡ଼ି ତାନେ ରଖା ହେଇଛେ ଇଟା ଇନେ। ଦେଖୁନ୍, ଇଟା ପ୍ରିନ୍ସ ଭିତରେ କେନ୍ତା ଶୁଇଛେ, ଦେଖ, ତମକେ ଦେଖେଇ ଦଉଛେଁ ମୁଇଁ। ଦେଖୁନ୍ ଫ୍ରେଣ୍ଡ, କେନ୍ତା କେନ୍ ଶୁଇ ଦେଇଛେ ଇଏ। ନିହା ଉଠେ, ଏଖେନ୍ ଟିକେ କୁଇଁ କୁଇଁ ହଉଥିଲା। ତାରପରେ ଚୁପ୍ ଅଛେ ଏଖେନ୍। ଏକେ ଡିଷ୍ଟର୍ବ ନି କରବା, ଡିଷ୍ଟର୍ବ କଲେ କାମ କିଛି କରି ନି ଦିଏ ଏଖେନ୍। ଦେଖୁନ୍ ଫ୍ରେଣ୍ଡ, ଏଖେନ୍ ଜୁଇ ଜାଲିନ, ଅଜା ପଲେଇ ଆଇଲେନ ଜୁଇ ସେକି ହେବାର୍ ଲାଗି। ଦେଖୁନ୍, ଇଫାଲେ ଆମର୍ ସକାଲ ଟିକେ ଟିକେ ହେଇ ଆସଲାନ ଏଖେନ୍। ସେଫାଲେ ଚୁହ୍ଲାଟା ଧରା ହେଇଛେ, କୋଇଲା ଚୁହ୍ଲା, ଏଟା ବି ହେଇଗଲାନ। ଦେଖୁନ୍, ଚୁହ୍ଲା ବି ହେଇ ଆସଲାନ ଏଖେନ୍। କତକନେ? ରାତି। ହଁ। ହଁ। ବୁଢ଼ୀ କହିଛେ କି? ହଁ। ଭାବି ଶୋଇଛି, କେ ଉଠେଇছে କହିଛେ। କେ ଡାକିଲେ, ତୁ ଡାକିଲି, ରହିଲା କେ। ଆଚ୍ଛା। ବୁଢ଼ୀର ଚିନ୍ତା ହଉଛି। ତୁମକୁ କେମିତି ଲାଗଲା? କିଏରା ଡାକୁଥିଲା ରାତିରେ ବୋଲିକରି? ହଁ। କେମିତି ଡାକଲା? ଚାଲ, ଚାଲ। କୋଇଲା। କୋଇଲା ଆନ୍ତେ ଯିବା କହୁଥିଲା ତ ରାତିରେ? ନାଇଁ, ବୁଇଛେ। ବୁଇଛେ? ହଁ। ଆଚ୍ଛା, ଆଚ୍ଛା, ଏଇ ବାହାରେ ଠିଆ ହେଇଥିଲା କାଇଁ? ହଁ। ଆଚ୍ଛା। ଯେ ମତେ ନାଇଁ ଡାକଲ? ଶୋଇ ପଡ, ଡାକତ ନା ମତେ। ଦେଖତି କିଏ ଆଇଥିଲା, ତାକୁ ସାରା ଦେଇତି ଭଲ କରି ମୁଇଁ। ମାନେ ଆଇରି ଭେଷରେ ଆଇଥିଲା ନା କାଣା? ହଁ। ଆଚ୍ଛା। ଶୁନଲେ ଫ୍ରେଣ୍ଡ, କେନ୍ତା କାଲ୍ ରାତିନେ ଆମର ଅଜାକେ କିଏ ଗୋଟେ ଡାକୁଥିଲା କି କେନ୍ତା? କହୁଛେ କି ତୋର ଆଇର୍ ଭେଷରେ ଆଇଥିଲା, କୋଇଲା ମୁଣ୍ଡେଇଥିଲା ମୁଣ୍ଡି, ଆଉ ମତେ ଡାକୁଥିଲା। ଦେଖୁନ୍ ଫ୍ରେଣ୍ଡ, ମ୍ୟାଡ଼ାମ୍ ଏଖେନ୍ ଆମର ରୁଟି ବନେଇ ପକାଲେନ। ପୁରା ଗୋଲ୍ ବନାସନ୍। ମୁଇଁ ନି ବନାଏ, ମୁଇଁ ଭାରତ ପାକିସ୍ତାନ କରିଦେସି। ତାଙ୍କରଟା ପୁରା ଭଲ୍ ଗୋଲ୍, ଦେଖୁନ୍ କେତେ ବଡ଼ା ମସ୍ତ ଟାଇପ୍‌ର ହେଇଛେ ରୁଟି। ଇଦି ଚୁହ୍ଲା ଆନି ପକାଲିନ ମୁଇଁ ଏଖେନ୍, କୋଇଲା ଚୁହ୍ଲା। ଦେଖୁନ୍, ଇଫାଲେ ଆମର୍ ବର୍ତନ ମାନେ ଅଛେନ, ନିହା ଧୁଆ ହୁଏ। ସକାଲୁ ସକାଲୁ ଥଣ୍ଡା କେନ୍ତା ସେ, ମୁଇଁ କହିଲି ରୁହ ଟିକେ ବେଲ୍ ବାହାରୁ ତାପରେ ଧୁଇବ। ଲେକିନ୍ ସକାଲୁ ନି ଧୁଅ, ଥଣ୍ଡା, ଛୋଟ ଛୁଆ ଏଖେନ୍ ଥଣ୍ଡା ଧରିଦେବା। ଚା ବନେଇବ କି ନା? ଚା ବନେଇବ ତ? ଠିକ୍ ଅଛେ, ବନାଅ। ଅଦା ଟିକେ ବେଶୀ କରିଦେବ, ହେଁ? ଚାଲୁନ୍ ଫେନି ମୁଇଁ ରୁଟି ବେଲି ସାରିଦେଲି, ଏଖେନ୍ ରୁଟି ପୁଡ଼ାମା। ଚାହା ବି ବନେଇ ସାରିଦେଲି। କିଛି କିଛି ନିହା କରେ ଘରରୁ ତ ଆଗେ ରୁଟି ଦୁଇଟା ପୁଡ଼େଇ ଦେଲେ ଖାଇକରି ଯିବେ ସେମାନେ ବେଲେ, ପଲେଇ ସାରିଲା ପରେ ମୁଇଁ ଘରର କିଛି କାମ ମାନେ କରିବିନ କହି କରି ଆଗେ ବନେଇ ଦେସି ଯେ ଖାଇ ଖୁଆ କରି ଯିବେ। କହିଲେ ହେନେ ବି ନାସ୍ତା ଖାଏସନ୍ ଯେ ହେଲେ ଘରୁ ଖାଇକରି ଯିବାରଟା କେନ୍ତା ଏ ନିକେ। ରିଫାଇନ୍ ତେଲ୍ ଟିକେ ଟିକେ ଦେଇ ଦଉଛେଁ ଉପରେ। ଦେଖୁନ୍ ଫ୍ରେଣ୍ଡ, ମୁଇଁ ବନେଇ ବୁନା ସାରିଲି ବେଲେ କେନ୍ତା ଏକଲା ଏକଲା ଖାଇ ଦେଉଛନ୍। ନି ଖାଏ। ନି ଖାଏ। ବ୍ରଶ କଲ? କହେବାର୍ କଥା କି ନି, ବ୍ରଶ କର ସାଙ୍ଗେ ଖାଇବା ବୋଲି। ଯା, ଯା, ବାବୁ ସାଡ଼େ। ଦେଖୁନ୍ ଫ୍ରେଣ୍ଡ, ଏଖେନ୍ ପ୍ରିନ୍ସ ବାବୁ ଆମର ଉଠିଗଲେନ। ସକାଲୁ ସକାଲୁ ତାର୍ ନିତ୍ୟକର୍ମ ସାରିଦେଲା ଏଖେନ୍। ତାର୍ ଦେଖୁନ୍, ତାର୍ ମାକଡ଼ ଟୋପି ଦେଖୁନ୍ ଟିକେ। ଗୋଲୁ। କୁକୁ। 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 ତୋର ମାମା ଉଠା, ବ୍ରଶ କରିଦେବ। ଓ, ଥଣ୍ଡାଟା ବେଶୀ ଧରି ଦେଇଛେ ବୋଧେ ଲାଗୁଛେ। ନା ବେଟା? ସିଟଲେ ଖାସଲେ କେମିତି ଶୁଣାଯିବ। ଦେଖୁନ୍, ଏଖେନ୍ ବାହାରିଲେ ପ୍ରିନ୍ସର ବାପା ଡ୍ୟୁଟି ଯିବେ ଯେ। ବାପା ସକାଲୁ ପଲେଇ ଆଇସଛନ୍ ଜୁଏଟ୍ ସେକି ହେବାର୍ ଲାଗି। ଏ ବାବୁ, ଦେଖିଦେ ତ। ବାପାକେ ଦେଖୁନ୍ କେନ୍ତା ଦେଖୁଛେ। ଗାଡ଼ି କାହାର ରେ? ଦାଦା, ଦାଦା। ଏଇ କେନ୍ତା ହେଲା ଯେ, ଟିକେ ବସେଇ କରି ବୁଲେଇ ଦଉଛନ୍। ରବିବାର ଦିନ କାନ ଗୋ? ହଁ, ତ ଆଦେ ପଲେଇ ଆସିଲେନ। ଦେଖୁନ୍, ଇଟା ମାଇ ମତେ ଉଷୋ ଦେଲେ ବାବୁକେ ପିନ୍ଧାବାର୍ ଲାଗି। ସେ ତାଲଭଟ୍ଟା କରସନ୍ ଯେ ଝାଡ଼ା ଝୁଡ଼ି ନି ହନ୍ ବୋଲି। ଆଦେ ଆରୋହି ସାଙ୍ଗେ ସାଙ୍ଗେ ବୁଲୁଛେ ମାଇର। ହେଇ, ଏଖେନ୍ ବାବୁ କେନ୍। ଯା, ମମି ନିକେ ଯା। ଗଲୁ? ଏ ଗଲୁ। ଇମା ଚଲେଇ ବି କହୁଛି କି? କେ? କେ? ଏ? କେ? ଦେ। ଏ? ଧର।